Hello friends, welcome to my YouTube channel. ତ ସଭେ କେନ୍ତା ଅଛ? I Hope ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ନା। ଇ ଭିଡିଓ ଆକ୍ଚୁଆଲି ବେଲେ 2-3 ଦିନ ଆଗର୍ ଭିଡିଓ ଏ। ହେଦିନ ତାର୍ ଆଗରୁ ଟିକେ ମକେ ଭଲ୍ ନାଇଁ ଲାଗୁଥି। ଇଟା ଯେନ୍ ଦିନ ଭଲ୍ ଲାଗଲା, ହେଦିନ ଭାବଲି କି ଭିଡିଓ ଗୋଟେ ବନାସି ବୋଲିକରି, ଫିର୍ ବି ଏନ୍ତି ଅଧା ଅଧୁରା ହେଲା। ତ ଇଟା ସକାଲୁ ମୁଇଁ ଗାଧି ପାଧି କରି ଆସ୍ନି, 9 କି 10 ବାଜି ଯାଇଥିଲା ନା। ଆଉ ଇଟା ଆମର୍ ଫାର୍ଷ୍ଟ ଆମ୍ ପାଚିଲାଟା ହେ, ଯେନ୍ଟା କି ମୋର୍ ବାପା ମୋର୍ ଲାଗି ଆନିଥିଲେ। ତ ମୁଇଁ ଇଟା ଖାଉଛେଁ, ଦେଖ କେନ୍ତା ପାଚୁଛେ ନା ଆମର୍ ଇ ଆମ୍ ଫାର୍ଷ୍ଟ ପାଚ୍ସି। ତ ଦେଖ କେତେ ଟେଷ୍ଟି, ୟମି ୟମି ଦିଶୁଛେ। ଆମ୍ ଉମା ଖାଇ ସାରଲା ପରେ ମୁଇଁ ବାହାରି ପଡ଼ନି ଭିଡିଓ ବନାବାର୍ ଲାଗି। ତ ମକେ ଗୋଟେ ଭିଡିଓ ବନାବାର୍ ଥିଲା Q&Aର। ତ ମୁଇଁ ଇଟା ବାହାରୁଛେଁ ଭିଡିଓ ବନାବାର୍ ଲାଗି। ଆଉ ବ୍ଲଗ୍ ଏଣ୍ଡ ତକ୍ ରହ, ଆଉ କାଣା କାଣା ହଉଛେ ଦେଖ ଆଗେ। ତ ଆଜି ମୁଇଁ ଆମର୍ ବଗିଚା ବୁଲାମି ବୋଲି ଭାବୁଛେଁ। ତ ଆଜି ଆମର୍ ବଗିଚା ବୁଲି ଯିମୁ। ତ ଦେଖ, ଇଟା ଫାଇନାଲି ମୁଇଁ ରେଡି ରୁଡା ହେଲି। ଆଉ ବଗିଚା ଭିତରେ ଏଖା ଭିଡିଓ ବନାବାର୍ ଥିଲା ନା। ସୋ ଫାଇନାଲି ମୁଇଁ ବାହାରି ପଡ଼ଲି, ବଗିଚାରେ ଏଖା ଯିମି, ବନାମି। ଆଉ ଖରା ଦେଖି ପାରୁଥିବ, ଯେନ୍ତା ଖରା କରସି ଯେ ତୁନି କହନା। ଆଉ ମୁଇଁ କେନି ନ ଖାଲି ପାଦେ ଯାଉଛେଁ। ଚପଲ ଖୋଜି ଦେଖିଲି ଏନ, କେନି ଯାଇଛେ କେନ୍ତା ଯେ ନାଇଁ ମିଲି। ତ ଚାଲ ଯିମା ଜଲ୍ଦି ଜଲ୍ଦି। ତ ବ୍ଲଗ୍ରେ ରହ, ମୁଇଁ ଯାଏସି ଜଲ୍ଦି। କେନ ବନାମି ଯେ ଲୋକେସନ୍ ଗୁଟେ ଦେଖବାର୍ ପଡ଼ବା, ଭଲ୍ ଜାଗା ଗୁଟେ, ଛାଇଁ ତଲ୍ ଗୁଟେ। ତ ଦେଖ, ଏଇଟା ମୋର୍ ସେଟଅପ୍। ତ ମୁଇଁ ନା ସେଟଅପ୍ କରିଦେଲି ନା, ତ ଏବେ ଚାଲ ଭିଡିଓ ବନାମା। ଆଉ ମିଲମା ସନ୍ଧ୍ୟାରେ। 2000 years later. Hello friends, ଇଟା ହଉଛେ ନେକ୍ସଟ ଡେ। ଆଉ ମୁଇଁ ଆଜି ହେଲା ଛତ ଉପରେ, ଦେଖି ପାରୁଥିବ। ଆଉ ଏବେ ଜଷ୍ଟ ଗାଧି ଗୁଧା ଘରେ ଆସିଛେ, 10 ବାଜିଲାନ। ଆରୁ ଆଜିର୍ ବ୍ଲଗ୍ରେ ମୁଇଁ ଦେଖାମି ବଗିଚା ଆମର୍ ବୁଲାମି। ତ ମୁଇଁ ଇଟା ଛତ ଉପରେ ଅଛେଁ, ଦେଖ ଖରା ବି ଖୁବ୍ କରୁଛି। ତ ଛତ ଉପରୁ ଆମର୍ ବଗିଚା କିଛି ଏନ୍ତା ପ୍ରକାର ଦିଶସି ଥିବ। ତ ଚାଲ ବଗିଚା ଭିତରକେ ଯିମା ଆରୁ ବୁଲମୁ। ତ ଚାଲ ଯିମା। ଫାଇନାଲି ମୁଇଁ ଇଟା ତଲକେ ପଲେଇ ଆସଲି ଦେଖ, ଆଉ ଇବାଟେ ଅଛେ ଆମ ଘର୍, ଆଉ ଇଟା ହେଲା ବଗିଚା ଇବାଟେ ଅଛେ। ତ ମୁଇଁ ଇଟା ଯାଉଛେଁ ବଗିଚା ଭିତରକେ। ତ ଚାଲ ଯିମା ବଗିଚା ଭିତର ଆରୁ ବୁଲମା ଆଉ ଦେଖମୁ କେନ୍ତା କେନ୍ତା ଆମ୍ ଆସିଛେ କାଣା। ତ ବ୍ଲଗ୍ରେ ଏଣ୍ଡ ତକ୍ ରହ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ନି କର ବୋଇଲେ କରିଦିଅ। ଫାଇନାଲି ଫ୍ରେଣ୍ଡସ୍, ବୁଲଲ, ଦେଖଲ ଆମର୍ ବଗିଚା, ତ କେନ୍ତା ଲାଗଲା କମେଣ୍ଟରେ ସିଓର ବତାବ। ଆଉ ଇଟା ଥିଲା ଆମର୍ ପିଆରା ସା ବଗିଚା, ଆମ୍ ବଗିଚା, ମ୍ୟାଙ୍ଗୋ ବଗିଚା, ଯେନ୍ଟା କି ଇ ବଗିଚାକେ ବନାଇବା ଲାଗି ବାପାର ପୁରା ଜବାନୀର ସବୁ ମେହନତ ଲାଗିଛେ। ଆଉ ଆମର୍ ବଗିଚାରେ 100+ ଅଛେ ଆମ୍ ଗଛ୍ ମାନେ। ଆଉ ଇ ବଗିଚା ଛଡ଼ା ଆମ ଘରେ କିଛି ନାଇଁ ନା, ଖେତ୍ ଖଲା କିଛି ନାଇଁ ନା, ଇ ବଗିଚା ଏକା ଏ ନା। ଆଉ ଇ କେତେ ଏକଡ଼ କି କେତେ ଡିସମିଲ୍ କାଣା ବଲସନ୍ ଯେ ମୁଇଁ ତ ନାଇଁ ଜାନେ, ବାପାକେ ପଚରାବି ଆର୍ ଇନ ଲେଖିଦେବି କେତେ ଅଛେ ଯେ। ଆଉ କେତେଟା ଡୋଲି ଅଛେ। ତ ଇନ ଧାନ୍ କମାସୁଁ ତ ଧାନ୍ ନି ହୁଏ, ମେଟ୍ ଲାଗି ସାୟଦ୍, କେଁ ମେଟ୍ ଯେ ତ ନି ହୁଏ। ଆଉ କାଣା ବି କମାସୁଁ, ସେ ବିରି ମୁଗ୍ କାଣା ଟିକେ ଟିକେ ହେସି। ଆଉ ବଗିଚା ଆମ୍ ଏକା ଏ ନା, ଆମ୍ ତ ସବୁ ବର୍ଷ ନି ହୁଏ, ତାର୍ ସିଜନ୍ ହେଲେ ଏକା ହେସି। ତ ଇଟା ଏ ନା, ଇଟା ଗୁଟେ ବଗିଚା ନି ସେ, ଇଟା ଆମର୍ ଇମୋସନ୍ ଏ, ଆମର୍ ଫ୍ୟାମିଲିର ଗୁଟେ ଇମୋସନ୍ ଏ, ଦେଖିପାରୁଥିବ। ଆଉ ଇନ କେତେ ଶାନ୍ତି ସୃଷ୍ଟ, ପୁରା ସୁକୁନ୍ ମିଲସି ଆସଲେ। ଦେଖ, ଘରେ ତ ଗରମ ନେ ରହି ନି ହୁଏ, ତ ଆମେ ଇନକେ ପଟି ଉଟି ଆନସୁଁ ଆରୁ ମସ୍ତ ଇନ ଓହ୍ଲିଥିସୁଁ। ତ ଦେଖିପାରୁଥିବ। ଆଉ ପଢ଼ବା ଟାଇମ୍ରେ ବି କିନି ମୁଇଁ ଇନ ପଟି ଉଟି ଆନମି, ପେନ୍ ବୋତଲ ଗୁଟେ ଆନମି, ଆଉ ବହି ଖାତା ଧରବି, ମସ୍ତ ଆସବି ଇନ ଆରୁ ପଢ଼ୁଥିମି। ଆଉ ଇନ ଦେଖିପାରୁଥିବ, ଆମ୍ ଗଛ୍ ତଲେ ତମକେ ଗୁଟେ ବି ପତର୍ ନି ମିଲେ। ତାର୍ କାରଣ ହେଲା ମୋର୍ ବୁଢ଼ା ଦାଦା ଯେନ୍ ଅଛେ, ସେ ସବୁବେଲେ ଖାଲି ଝାଡ଼ୁ କରୁଥିସି ନା, ବଗିଚାକେ ସଫା ସୁତର୍ କରୁଥିସି ନା। ଆଉ ହେନ୍ତା ବୁଢ଼ା ବୁଢ଼ୀ ଲୋକକେ ଘରେ ବସିଥିବାଟା ବି ଭଲ୍ ନାଇଁ ସେ, ଟିକେ ଆଦେ ଚଲାବୁଲା କରୁଥି, ତାକର୍ ଗୋଡ଼୍ ହାତ୍ ଖେଲସି। ଆଉ ହେନ୍ତା ଘରେ ବସିଦେଲେ ତ ପୁରା ବସିଯିବେ ନା, ତ ଜାଦା ବୁଲାବୁଲି କରବାଟା ବି ନାଇଁ ସେ ଯେ। ତ ସେ ଇନ ଖାନା ପିନା କରସି ଆରୁ ଇନ ଏଖା ତାର୍ ଇଟା ଏକା ଆଡ୍ଡା ଏ ନା, ସେ ଇନ ଏଖା ଥିସି ନା, ଆର୍ ଫେର୍ ଖାଇ ଯାସି, ଫେର୍ ଆସି ଆଇ ଥିସି। ଆଉ ଦେଖ, ପୁରା ବଗିଚାକେ ପୁରା ଚମଚମେଇ ଦେଇଛେ, କେତେ ସୁନ୍ଦର। ଏନ୍ତା ଆମ୍ ବି କିଣି ଆଏସନ୍ ଯେ ଦେଖିକରି ବି ପୁରା ଖୁସ୍ ହେଇଯାଏସନ୍, କେତେ ସୁନ୍ଦର ଅଛେ ତମର୍ ବଗିଚା ବଲିକରି, ତ ଆର୍ ଖୁସ୍ ଲାଗ୍ସି। ଆଉ କିଛି ବି ଭୋଜି କି କିଛି ବି କର୍ମୁ, ନୂଆ ବର୍ଷର ଭୋଜି ହଉ କି ଯେନ୍ଥିର୍ ଭୋଜି ହଉ ବେଲେ ଆମେ ଇନ ଏଖା କରସୁଁ ନା, ଆମର୍ ପଡ଼ାର ହିରୋଇନ୍ ମାନେ ଦେଖିପାରୁଥିବ, ଇନ ଏଖା କରସୁଁ ନା। ଆଉ କାଣା କହେମି, ହଁ, ଇନ ଆବାଜ୍ ଶୁନି ପାରୁଥିବ ଚିଁ ଚାଁର, ଏ ଆବାଜ୍ ଶୁନଲେ ମୋର୍ କାନର କାଣା ଯେ ଭଲ୍ ନାଇଁ ଲାଗେ, ଆବାଜ୍ ଶୁନଲେ ଚିର୍ ଚାର୍ କରସି ଯେ। ତ ଚାଲ, ଆଉ ଗୋଟେ ଜିନିଷ୍ ଦେଖାମି। ତ ଦେଖ, ये है मेरी फादर एंड मदर, यहाँ पर है दोनों। ହେନ୍ତା କିଛି ନାଇଁ ଭାବ। ଏକ୍ଚୁଆଲି ବେଲେ ଇନ ଗୋଟେ ପୂଜା କରାହେଲା, ଆମ୍ ପୂଜା, ଯେନ୍ଟା କି ହୁମ୍ କରାହେଲା, ତ ହେନ ହେଟା ବସା ହେଇଛେ ଦୁଇଟା ମୂର୍ତ୍ତି ଟାଇପ୍ର। ବେଲେ ଇ ଆମ୍ ଯେତେବେଲେ ଫଲା କିନି ମା ବାପା ପୁରା ବିଲକୁଲ ନାଇଁ ଖାଉଥି, କେତେ 4-5 ବର୍ଷ ତକ୍। ଯେତେବେଲେ ପୂଜା କଲେ, ତାପରେ ଯାଇକରି ସେମାନେ ଆମ୍ ଖେଲେ, ନହେଲେ ଆମେ ଏକା ଖାଲି ଆମ୍ ଖାଉଥିନୁ। ଆଉ ଇ ବାଟକେ ଲେମ୍ବୁ ଗଛ ଗୁଟେ ଅଛେ ଇନ। ଲେମ୍ବୁ ତ ଛୋଟ୍ ଛୋଟ୍ ଅଛେ, ତା ନାଇଁ ଫଲବାର୍। ଦେଖ ଛାଡ଼, ଦେଖ ଲେମ୍ବୁ ଗଛ। ଆଉ ଇନ ଗୋଟେ କୁଆଁ ଅଛେ, ଆମର ପୁରୁଣା କୁଆଁ ହେ। ଆଉ ଫାର୍ଷ୍ଟ କିନି ଆମେ ଇନ ରହୁଥିନୁ, ଇନ ଗୋଟେ କୁଡ଼ିଆ ଥିଲା। ତ ଇନ ରହୁଥିନୁ ବେଲେ କିନି ଜଷ୍ଟ କୁଡ଼ିଆଟେ ବନେଇଥିନୁ। ଆଉ ଆମର୍ ଜୁନା ଘର୍ ସିଆଡ଼େ ଅଛେ, ପୁରା ସିଆଡ଼େ। ତ ଇନ ରହୁଥିନୁ, ରାଏତ୍ ତକ୍ ରହୁଁ ଇନ ଖାନା ପିନା କରି କରି। ବଗିଚାକେ ବି ତ ଦେଖବାର୍ ଅଛେ ନା, ଆମ୍ ଫଲେ ତ ଇନ ରହୁଁ ଆରୁ ଖାନା ପିନା କରୁଁ। ଆରୁ ରାତିରେ ଖାଲି ଶୁଇ ଯାଉଁ ସେ ଜୁନା ଘରକେ। ତାପରେ ଇନ ଘର୍ ବନାବାର୍ ପ୍ଲାନିଂ ଥିଲା, ତ ଇନ ନି ବନା ହେଇ ନା, ସେନ ବନାନୁ, ଯେନ ଏବେ ରହୁସୁଁ ଯେ। ସେ ଜୁନା ଘର୍ ହେନ୍ତା ଖାଲି ଅଛେ, ହେନ ଆମର୍ ଆଈ ବୁଢ଼ୀ ଶୁଇସି। ଆର୍ ବୁଢ଼ା ଦାଦା ଆମ ଘରେ ରହେସି, ଆରୁ ମୋର୍ ଆଈ କିନି ବଡ଼ମା ଘରେ ରହେସି, ହେନ ଖାନା ପିନା କରସି। ବୁଢ଼ା ଦାଦା ଷ୍ଟାର୍ଟିଂରୁ ଏଖା ଆମ ଘରେ ଅଛେ ନା। ଆମ ଆଈ ଟିକେ ଫୁଲେଇ ଲୋକ୍ ଏ ତ ସେ ଆମ ଘରେ ଥିଲା ଆଗେ, ତାପରେ ବଡ଼ମା ଘରକେ ପଲାଲା। ତ ଏଇଟା ହେଲା ଆମର ପିଆରା ସା ବଗିଚା। ମୋର୍ ବୁଢ଼ା ଦାଦା କିନି ଏବେ ଗାଧି ଇନ ଥିଲା, ବସିଥିଲା, ଆଉ ମୁଇଁ ଭିଡ଼ିଓ ବନଉଥିଲି ଯେ ସେ ଗାଧି ପଲାଲା। ତାପରେ ଖାଇ ଯାଇଛେ ଘରକେ, ସେ ଆସଲେ ତାର୍ ସାଙ୍ଗେ ଟିକେ ଇଣ୍ଟ୍ରୋଡ୍ୟୁସ୍ କରିଦେମି ସବକେ, ହେଲା। ସୋ ଫ୍ରେଣ୍ଡସ୍, ଦେଖିପାରୁଥିବ, ଇଟା ହେଲା ମୋର୍ ଗ୍ରାଣ୍ଡଫାଦର, ମାଇ ବୁଢ଼ା ଦାଦା। ଇଟା ବନ୍ଧିର୍ ଆଡ଼େ ବସିଛେ। ଇ ବାଟକେ ସେ ପିଲା ଛୁଆମାନେ ଗାଧି ଯାଏସନ୍ ଆର୍ ଆଏଲା ବେଲେ ଆମକେ ଝାରି ପକାସନ୍, ତ ଇନ ସେ ବସିକରି ଦେଖୁଛେ। ଆଉ ମୁଇଁ ଆସ୍ନି ତାର୍ ପାଖ୍କେ ଯେ କିନି ମୋକେ ଇଟା ସେ ରାଧା କୃଷ୍ଣର ଗାନା ଗୁଟେ କହିଦଉଛେ। ଆଉ ମୋର୍ ବୁଢ଼ା ଦାଦା କିନି 90+ ଏଜ୍ ହେଲାନା, ଫିର୍ ବି ପୁରା ସେ ଷ୍ଟ୍ରଙ୍ଗ ବୟ ହେ, ଦେଖିପାରୁଥିବ। ଆଉ ତାର୍ କେତେଟା ସିକ୍ରେଟ୍ କହୁଛେଁ ମୁଇଁ। ସେ କିନି କେବେ ବି ପେନ୍ ନି ପିଏ। ମୁଇଁ ଜାନ୍ବା ଦିନୁ ତ କେବେ ବି ପେନ୍ ନି ପିଏ ସେ, ଖାଲି ଓନ୍ଲି ମଡ଼ ପିସି। ଆଉ ସେ ବହି ବି ପଢ଼ି ଜାନ୍ସି, ବହିମାନେ ପଢ଼୍ସି। ସେ ତାର୍ ଟାଇମ୍ରେ ପରେ ଖାଲି 2 ମାସ୍ ଯାଇଛେ ପରେ ସ୍କୁଲ୍, ସ୍କୁଲ୍ ତ ନି ଥି ହେ ଟାଇମ୍ନେ। ସେ ଗଛ୍ ତଲେ ତଲେ ପଢ଼ଉଥିଲେ କାଣା ଯେ, ସେ ଖାଲି 2 ମାସ୍ ପଢ଼ି ଯାଇଛେ ପରେ। ଆଉ ସେ ଆଉ ଗୁଟେ କଥା କହୁଛେଁ, ବିଶ୍ୱାସ ବି ନି କରିପାରବ ତମେ, ସେ ଏବେ ବି ସିଗ୍ନେଚର୍ ଦେସି, ସେ ଆଙ୍ଗୁଠା ଛାପ୍ ନାଇଁ ଦିଏ, ତାର୍ ନାଁ ସିଗ୍ନେଚର୍ କରସି ପୁରା। ଆଉ ଏଇଟା ମକେ ଗାନା କହିଦଉଛେ, ଦେଖ। ସଙ୍ଗେ ଆସିଛୁ। ବାଘ ଭାଲୁ ଗଣ୍ଡା ଗୟଳ ଶୂକର ବନେ ଅଛନ୍ତି ଅପାର। ମୁହାଁ ମୁହାଁ ରୁଷି ନ ପାରନ୍ତି ପଶି, ତୋତେ ମାଡ଼ୁ ନାହିଁ ଡରରେ ମାତା ଦେଇଛି ଛାଡ଼ି। ଆଉ ଇଟା ହେଲା ଆମର୍ ବୁଢ଼ା ଦାଦାର ସ୍ପେସିଆଲ୍ ଝାଡ଼ୁ, ଦେଖ। ନା, ଇଥିନ ଝାଡ଼ୁ କର। ଇଟା ହେଲା ଆମର୍ ବୁଢ଼ା ଦାଦାର ଝାଡ଼ୁ। ହଁ, ଆରୁ ଆମର୍ ବଗିଚାରେ ଯେତେ ଭେରାଇଟିର ଆମ୍ ଅଛେ, ମୁଇଁ ସବୁ ଭେରାଇଟିର ଗୁଟେ ଗୁଟେ ଆମ୍ ତୁଲିକିନା, ବେଟିକିନା ଆନିକରି ରଖିଛେଁ। ତ ଚାଲ ସବକେ ବତାମି କେନ୍ଟା କେଁ ଆମ୍ ଏ। ସବେ ତ ନି ଜାନୁଥିବ ସବୁ ଆମ୍ର ନାଁ ମାନେ। ତ ମୁଇଁ ଦେଖୁଛେଁ। ତ ଦେଖ, ଇନ ମୁଇଁ ଇଟା କେତେ ସାରା ଆମ୍ ତୁଲି କରି, ବେଟି କରି ଆନିଛେଁ। କେତେ ଭେରାଇଟିର ଅଛେ ଯେ, ଗୁଟେ ଦୁଇଟା ନେ ବି ଆନିଥିବି। ଚାଟି ଚୁଟା ଚାପ୍ସି ତ ପଲେଇ ଆସ୍ଲି। ତ ଚାଲ ବତାସି। ତ ଫାର୍ଷ୍ଟ ହେଲା, ଇ ଆମ୍ର ନାଁ ହେଲା ସୁନ୍ଦରୀ ଆମ୍, ଯେନ୍ଟା କି କିନି କଚା ଥିଲେ ବି କିନି ରେଡ୍ ଆଉ ଗ୍ରୀନ୍ ଥିସି, ହେଥିଲାଗି ତାର୍ ନାଁ ସୁନ୍ଦରୀ ହେଲା। ଆଉ ପାଚିଲେ କିନି ଏନ୍ତା ଏନ୍ତା ଦିଶସି, ୟେଲୋ କଲର୍ ଆଉ ରେଡ୍ ଟିକେ ଟିକେ। ଆଉ ଇ ଆମ୍ କିନି ଆମର୍ ବଗିଚାରେ ଫାର୍ଷ୍ଟ ପାଚସି, କେନ୍ ଆମ୍ ବି ନି ପାଚବାର୍ ତା, ଅଧା ତ ହେବାର୍ ଟାହାକ୍ ନି ହେବାର୍ ତା। ଆଉ ଇ ଆମ୍ ପାଚିଗଲା ନା ଦେଖ, ଇଟା ଫାର୍ଷ୍ଟ ପାଚସି। ଆଉ ତାର୍ ମିଠାର୍ କଥା କହ ବେଲେ ତ ଖୁବ୍ ମିଠା ଲାଗ୍ସି ପୁରା। ଆଉ ଲେକିନ୍ ଟିକେ ଟିକେ ଚେର୍ ଥିସି ଯେନ୍ ଦାନ୍ତେ ଲଟକସି ଯେ, ଲେକିନ୍ ମିଠା ପୁରା ଚିନି ଫେଲ୍ ହେଇଯିବା। ଆଉ ସେକେଣ୍ଡରେ ଅଛେ ଅମ୍ରପଲି, ଇ ଆମ୍ର ନାଁ ହେଲା ଅମ୍ରପଲି। ଇଟା ବି ଖୁବ୍ ମିଠା ଲାଗ୍ସି ପାଚିଲେ, ଆଉ ପୁରା ଗୁଡ଼୍ ବାର ମିଠା ଲାଗ୍ସି, ଆର୍ ଗୋଭା ଥିସି ନା ଭିତରେ, ଆଉ ଟିକେ ରେଡ୍ ରେଡ୍ କଲର୍ ଗୋଭା ଥିସି, ପୁରା ମସ୍ତ ଲାଗ୍ସି। ଆଉ 3 ନମ୍ବରରେ ଅଛେ, ଇଟା ହେଲା ବେଗନ ଫଲି ଆମ୍ର ନାଁ, ଯେନ୍ଟା କି ସବେ କଲମି ନାଁରେ ଜାନସ, କଲମି ବଲସ, ଯେନ୍ କଚାଟାକେ ମିଠା ଲାଗ୍ସି ଆଉ ପାଚିଲେ ବି ମିଠା ଲାଗ୍ସି। ତ ଇଟା କଲମି ଆମ୍ ବୋଲି କରି ସବେ ଜାନସନ୍, ଲେକିନ୍ ତାର୍ ରିଅଲ୍ ନାମ୍ ହେଲା ବେଗନ ଫଲି। କଲମି ବେଲେ ଏକ୍ଚୁଆଲି ବେଲେ, କଲମି ଆମ୍ କେନ୍ଟା କହେସନ୍ କହେମି କେଁ? କଲମି ଆମ୍ କିନି, ଯେନ୍ଟାକେ କିନି ସେ ଯେନ୍ ଦୁଇଟା ଗଛ୍ର ଖେନ୍ଦାକେ ଏନ୍ତା ଯୁଡ଼େ କରିନେ ଜଗାସନ୍ କେଁ, ତ ହେ ଆମ୍କେ କଲମି ଆମ୍ ବୋଲସନ୍। ତ ଆମର୍ ବଗିଚାର ସବୁ ଆମ୍ କଲମି ଆମ୍ ଏ ନା, ସବୁ ହେନ୍ତା କରି କରି ଏକା ଜଗା ହେଇଛେ। ଆଉ ତ ଇଟାକେ ଆମେ କଲମି ବୋଲସୁଁ, ଲେକିନ୍ ତାର୍ ରିଅଲ୍ ନାମ୍ ହେଲା ବେଗନ ଫଲି। ପାଚିଲେ ପୁରା ଖୁବ୍ ମିଠା ଲାଗ୍ସି, ଗୋଭା ଥିସି ନା ମସ୍ତ, ଆଉ କଚରା ବି ମିଠା ଲାଗ୍ସି। ଆରୁ ନେକ୍ସଟ ହେଲା, ଇ ଆମ୍ ହେଲା, ହଁ, ବମ୍ବେ ବ୍ୟାଟ୍। ଇ ଆମ୍ର ନାଁ ହେଲା ବମ୍ବେ ବ୍ୟାଟ୍। ଇଟା ପୁରା ଖଟା, ଖଟାର ବୁଆ ହେ ଇ ଆମ୍। ଆଉ ଇ ଆମ୍କେ କିନି ଆଚାର୍ ବନାସନ୍, ଯେନ୍ ଖଟା ମିଠା ଆଚାର୍ ଜାଣା, ଆଚାର୍ ଆମ୍ ଏ। ଆଉ ନେକ୍ସଟ ନା ଇଟା ହେଲା ନୀଲମ୍। ଇ ଆମ୍ର ନାଁ ହେଲା ନୀଲମ୍। ଇ ଆମ୍ ଛୋଟ ଛୋଟ ଚିତା, ଇ ଆମ୍ ଜାଦା ଟାଇମ୍ ତକ୍ ଥିସି। ରସ ତାରା ପାଖାପାଖି ତାରା କେଇ ପଲେଇ ଯିବା। ଇ ଆମ୍କେ କିନି ଇଟା ବନାସନ୍ ଖଟା, ଯେନ୍ ବିହା ବନ୍ଧନ, ବିହା ମାନେ ତି ଯେନ୍ ଖଟା ମାନେ ବି ନାଇଁ ଖାଉଥିବ, ଖରା ମାସର୍ ବିହା ମାନେ ତି, ତ ଇ ଆମ୍କେ କରାହେସି। ଆଉ ନେକ୍ସଟ ହେଲା ଦଶରୀ। ଇ ଆମ୍ର ନାଁ କହଲି ନାଇଁ କେନ୍ତା, ସୁର୍ ନାଇଁ ଆସୁଛି। ତ ହଁ, ଇଟା ହେଲା ବ୍ରାଣ୍ଡେଡ୍ ଆମ୍, ବଡ଼୍ ବଡ଼୍ ବି ହେସି। ଇଟା ମୁଇଁ ଛୋଟ୍ଟା ଗୁଟେ ହେନ ପେନି ଯେ ବେଟି ଆନିଛେଁ। ଇତାର୍ ନାଁ ହେଲା ଦଶରୀ, ଆଉ ଇଟା ବ୍ରାଣ୍ଡେଡ୍ ଆମ୍ ହେ। ମିଠା ଲାଗ୍ସି ପୁରା, ଖୁବ୍ ମିଠା ଲାଗ୍ସି। ପାଚିଲେ ପୁରା ଗୁଡ଼୍ ଚିନି ସବୁ ଫେଲ୍ ହେଇଯିବା, ପୁରା ଗୋଭା ଥିସି ନା, ଚେର୍ ବଲବ ଜିନିଷ୍ ଟିକେ ବି ନି ଥି, ଖୁବ୍ ଟେଷ୍ଟ ଲାଗ୍ସି ପୁରା। ଲେକିନ୍ ଇ ଆମ୍ ପାଚବାକେ ନାଇଁ ଦିଅନ୍ ନା ଆମର୍ ବଗିଚା ନେ, ସବୁ କଚା ଆମ୍କେ ଘିନି ନେଇ ଯାଏସନ୍ ନା ସେ ଗୁଦାମ୍ ମାନେ ତି, ଆଉ ପଚେ କରି କଚା ଆମ୍କେ ଘିନି କରି ନେଇ ଯାଏସନ୍ ନା, ତାକର୍ ଗୁଦାମ୍ ନେ କେଁ ଔଷଧ ପତର୍ ଦେଇକରି ପଚାସନ୍ ଆର୍ ବିକସନ୍। ଗଛେ ନାଇଁ ପଚେଇ ଦିଅନ୍ ନା। ବାଇଚାନ୍ସ ଯଦି ଯେନ୍ଟା ପତର୍ ତାର୍ ପଛଆଡ଼େ ଲୁକି ଲୁକା ଥିସି, ତ ଆମେ ଏଟାକେ ପାଚିଲେ ଡଗରେ ଡଗରେ ଖାଇସୁଁ। ଆଉ ନେକ୍ସଟ ହେଲା ଇଟା, ଇ ଆମ୍ର ନାଁ କିନି ମୋକେ ସୋର୍ ନାଇଁ ଆସୁଛି ଆକ୍ଚୁଆଲି ବେଲେ କେଁ ଆମ୍ ଏ ଯେ, ମୋର୍ ହାତ୍ ଦୁଖଲାନ। ହଁ, ସୋର୍ ନାଇଁ ଆସୁଛି ଆମ୍ର ନାଁ କେଁ ଆମ୍ ଏ ଯେ, ଲେକିନ୍ କିନି ମୁଇଁ ଘର୍ ଗଲେ କିନି ବାପାକେ ପଚରାମି ଆର୍ ଇନ ନାଁ ଲେଖିଦେମି ନା କେଁ ଆମ୍ ଏ ଯେ। ଇଟା ବି ପାଚିଲେ ମିଠା ଲାଗ୍ସି। ଆଉ ଲାଷ୍ଟରେ ଦେଖ, ଆରେ ଆମ୍ ଗୁଟେ ଭଟ୍ କରି ପଡ଼ଲା ଏବେ। ତ ନେକ୍ସଟ ହେଲା, ଇଟା ହେଲା ଛୋଟୁ ଆମ୍ ଗୁଟେ। ଦେଖ, ଇ ଆମ୍ର ସାଇଜ୍ ଏଡ଼କି ଏଖାନା, ବଡ଼୍ ନାଇଁ ହୁଏ ନା। ଇ ଆମ୍ର ନାଁ ହେଲା ଚିନି ଆମ୍। ତାର୍ ଭିତରେ ବଡ଼ା ଚେର୍ ଥିସି ନା, ଟିକେ ବି ଗୋଭା କି କିଛି ନାଇଁ ଥି। ଇଟା ତାର୍ ରସ୍ ହେଲେ ସେ ରସ୍କେ ଖାଇବାଟା ଏନା ଚୁଚୁରି କରି ମିଠା ଲାଗ୍ସି କିନି, ଭଲ୍ ଲାଗ୍ସି। ଆର୍ ଗୁଟେ ଦୁଇଟା ଆମ୍ ଛାଣି ବି ଦେଇଥିମି। ଆଉ ଗୁଟେ ଆମ୍ ଅଛେ, ଯେନ୍ଟା କି ପୁରା ସବକନୁ ବ୍ରାଣ୍ଡେଡ୍ ଆମ୍ ଏ। ସେ ଆମ୍ର ନାଁ ହେଲା ଲେଙ୍ଗଡ଼ା ଆମ୍ ବୋଲସନ୍ ସେଟାକେ। ସେ ଆମ୍ ଆମର୍ ବଗିଚାନେ ଖାଲି ଗୁଟେ ଅଛି ନା, ହିଆଡ଼େ ଅଛି। ନାଇଁ ଯିନା ହେବା ଟିକେ ଆଲସି ଲୋକ୍ ଏ, ବସିଦେଲି ନା, ଥକି ଗଲି ନା ବୁଲି ବୁଲି। ତ ଲେଙ୍ଗଡ଼ା ଆମ୍ ବୋଲସନ୍ ସେ ଆମ୍କେ, ଆର୍ ଏଟା ବି ଖୁବ୍ ମିଠା ଲାଗ୍ସି ପୁରା। ହେ ଆମ୍କେ ଜାଦା ଭ୍ୟାଲୁ ଦେସନ୍ ହେ ଆମ୍କେ ସାୟଦ୍। ଲେକିନ୍ ଆମର୍ ବଗିଚାନେ ଗୁଟେ ଅଛେ, ଯେତେ ବି ଆମ୍ କିଣି ଆସନ୍ କିନି, ଲେଙ୍ଗଡ଼ା ଆମ୍ ଅଛେ କେଁ, ଲେଙ୍ଗଡ଼ା ଆମ୍ ଅଛେ କେଁ ବୋଲସନ୍। ସୋ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ବ୍ଲଗ୍। I Hope ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ମିଲମା ନେକ୍ସଟ ଭିଡ଼ିଓରେ। Bye bye.